ହାଏ ସାଙ୍ଗମାନେ, କେନ୍ତା ଅଛନ୍? ଚାଲୁନ୍ ତ ଆଜ୍ ଖେତ୍ ଆଡ଼େ ଟିକେ ବୁଲି ଆଏମା, ଧାନ୍ ଗିରା କେନ୍ତା ହେଇଛେ ଟିକେ ଦେଖିକିରି ଆସ୍ମା। ବର୍ଷା ଦିନର୍ ପରିବେଶରେ କେନ୍ତା ଫୁଲ୍ ଗିରା ଫୁଟିଛେ ଦେଖୁଥିବେ, କେନ୍ତା ସୁନ୍ଦର ଦେଖାଯାଉଛେ। ଆଉ ଇହାଦେ ସେ ଧାନ୍ ଗଛରେ ପୋକ୍ ଲାଗିଯାଇଛେ, ତ ଇ ଡାଲ୍‌କେ ନେଇକିରି ସେନେ ମଝି ମଝିରେ ଲଗାମା। ଇ ଡାଲ୍‌କେ ଲଗାଲେ ସେ ପୋକ୍‌ମାନେ ଯେନ୍ ଥିସି, ହେଗୁରା ସବୁ ଇତାର୍ ବାସ୍ନାରେ ପଲେଇ ଯାଏସି ବଲସନ୍। ତାର୍ ପରେ ଦେଖୁନ୍, କେନ୍ତା ବଢ଼ିଆ ଗୁଟେ ଚଢ଼େଇ ବସାଟେ କରିକିରି ଅଣ୍ଡା ଦୁଇଟା ଦେଇଛେ, ତାର୍ ଆଗାମୀ ଭବିଷ୍ୟତ ମାନକେ କେନ୍ତା ସେଫ୍‌ରେ ରଖୁଛେ। ତ ଇନେ ଆମେ ଧାନ୍ ଖେତ୍‌କେ ପହଞ୍ଚି ଗଲୁ। ଆଉ ଦେଖୁଥିବେ ଆପଣମାନେ, ଧାନ୍ ଖେତେ କେନ୍ତା ପୋକମାନେ ଲାଗିକିରି ଉପରର୍ ତାର୍ ପତର୍ ଗିରା ଖାଇ ଦେଇକିରି କେନ୍ତା ଧୋବ୍ ଦେଖାଯାଉଛେ। ଆଉ ପାଏନ୍ ବି ଟିକେ ଅଁଟି ଗଲାନ। ତ ଏଛେନ୍ ଆମେ ଖେତ୍ ଭିତରକେ ଯାଇକିରି ଦେଖମା କେନ୍ ସାଇଡ୍‌ରେ କେତେ ପୋକ୍ ଲାଗିଛନ୍, ତାର୍ ପରେ ସେ ଡାଲ୍ ପତର୍‌କେ ବି ଲଗାଇକିରି ଛାଡ଼ିଦେମା, ଯାହାଦ୍ୱାରା କି ତାର୍ ବାସ୍ନାରେ ପୋକମାନେ ଉଡ଼ିକିରି ପଲେଇ ଯିସନ୍ ବୋଲିକିରି ଆଗନୁ ଚଲି ଆସିଛେ। ତ ଆମେ ବି ସେ ପଦ୍ଧତିକେ ଇନେକେ ଆପ୍ଲାଏ କରି ଦେଖମା କେତେ ଦୂର୍ ସକ୍ସେସ୍ ମିଲୁଛେ। ତାର୍ ପରେ ରାସାୟନିକ ଔଷଧ ନି ଦେଇକିରି ଇ ଯେନ୍ ପତର୍ ମାନକେ ଆମେ ଗଛ୍ ନୁ ଆନିଛୁଁ, ଇଟା ଦେଲେ ପରିବେଶ ବି ସୁରକ୍ଷିତ ରହେବା, ତାର୍ ପରେ ଆମର୍ ଖର୍ଚ୍ଚା ବି ବଞ୍ଚିଯିବା। ତ ଦେଖୁନ୍, ଉପରେ ଉପରେ ଧାନ୍ ଇଏ ପତର୍ ଗିରା ଧଳା ଧଳା ଦେଖାଯାଉଛେ। ଇଗିରା ସବୁ ପୋକ୍ ଖାଇଦେବାର୍ ଉପରେ ଅଛେ, କିଛି ଖାଇଦେଲାନ ଆଉ କିଛି ଖାଇ ଦଉଛେ। ତ ଜଷ୍ଟ ଇଟା ପୋକ୍ ଆରମ୍ଭ ହଉଛେ ଲାଗବାର୍ ଲାଗି। ତ ଏ ବେଲୁନ ଆମେ ଇତାର୍ ଭଗାବାର୍ ଲାଗି କିଛି ଉପାୟ କରଲେ ଭଲ୍ ହେବା, ନିହେଲେ ଧୀରେ ଧୀରେ ସବୁ ଧାନ୍ ଖେତ୍‌କେ ଖାଇଦେବାର୍ ବି ସମ୍ଭାବନା ଅଛେ। ଆଉ ବର୍ଷା ପାଏନ୍ ବି ଟିକେ କମ୍ ଅଛେ, ତ ପାଏନ୍ ବି କମ୍ ଅଛେ ଖେତ୍‌ରେ। ତ ଅଲମୋଷ୍ଟ ଭଲ୍, ଧାନ୍ ତ ଭଲ୍ ହେଇଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇ ଯେନ୍ ପତର୍ ଅଛେ, ଆପଣଙ୍କର୍ ସାଇଡ୍‌ରେ ତାର୍ ନାଁ କାଣା କହେସନ୍ ହେଟା ଜଣାବେ। ଆମର୍ ଆଡ଼େ ଇଟା ତ ବେଙ୍ଗା ଗଛ୍ ବୋଲିକିରି କହେସନ୍ ଲୋକାଲ୍‌ରେ। ତ ଆପଣଙ୍କର୍ ସାଇଡ୍‌ରେ ଇଟା କାଣା ବୋଲି କୁହାଯାଏସି ଟିକେ ଜଣାବେ କମେଣ୍ଟ ମାଧ୍ୟମରେ। ଚାଲୁନ୍ ଲଗେଇଦେମା ଧାନ୍ ଖେତ୍ ମଝି ମଝିରେ ଗୁଟେ ଗୁଟେ, ଯେନ୍ତା 10 ମିଟର, 5 ମିଟର ଛାଡ଼ି ଛାଡ଼ିକିରି, ଯେନ୍ତା କି ତାର୍ ପତର୍‌ର ଗୁଟେ ବାସ୍ନା ରହିସି, ଇ ବାସ୍ନାରେ ସେ ପୋକଟା ପଲେଇ ଯିସି ବଲସନ୍। ତ ପଲେଇ ଗଲେ ଭଲ୍ ହେବା, ଆମର୍ ଚାଷୀ ହିସାବରେ ଧାନ୍‌ଟା ବି ବଞ୍ଚିଯିବା। ତ ଧାନ୍ ବି ଇ ବର୍ଷ ଟିକେ ହେନ୍ତା ଭଲ୍ ନି ହେଇ, ତ ଯାହା ବି ହେଇଛେ ରକ୍ଷଣାବେକ୍ଷଣ ତ କରି ଲାଗ୍‌ବା। ତ ମଝି ମଝିରେ ଗୁଟେ ଗୁଟେ ଲଗେଇ ଦଉଁ, ତାର୍ ପରେ ଦେଖମା 2-3 ଦିନରେ ଆସିକିରି ସେ ପୋକ୍ ଗିରା କେତେ ପଲେଇଛେ କି ସେ ଧାନ୍‌ରେ ଧୋବ୍ ହେଉଥିଲା ହ୍ୱାଇଟ୍ ହ୍ୱାଇଟ୍ ଅଗି ଅଗି ଗିରା କେତେ ପରିମାଣରେ କମିଛେ। ତ କମିଗଲେ ଭଲ୍ କଥା, ନିହେଲେ ଇ ପତର୍‌ଟା ଦେଖୁଁ, ଇ ଗଛ୍‌ର ଗୁଟେ ସେ ବେଙ୍ଗା ଗଛ୍ ବୋଲିକିରି କହେସନ୍ ଆମର୍ ଲୋକାଲ୍ ଏରିଆରେ। ତ ଆପଣଙ୍କର୍ ସାଇଡ୍‌ରେ କାଣା କହେସନ୍ ଯେ ଟିକେ ବତାବେ କମେଣ୍ଟ ମାଧ୍ୟମରେ। ତ ଏଖେନ୍ ମୁଇଁ ଇଗୁରା ସବୁ ଲଗେଇଦେଲିନେ, ଅଲମୋଷ୍ଟ ସରିଗଲା। ତ ଏଛେନ୍ ଦେଖିଦେମି କେନ୍ କେନ୍ ଆଡ଼େ ଯଦି ଭଲ୍ କରି ନି ଗାଡ଼ିଛେଁ ସେ ଡାଲ୍ ଗିରାକେ ବୋଇଲେ ଭଲ୍ କରି ଗାଡ଼ି ଦେବି। ଆଉ ପାଏନ୍ ପୁନା କେନ୍ତି ଠିକ୍ ଠାକ୍ ଅଛେ କି ନି ଦେଖିକିରି ଇଏ କର୍ମା। ତାର୍ ପରେ ଏଖେନ୍ ଚାଲୁନ୍ ଘର୍ ଯିମା, ଗାଧା ଗୁଧି କରିକିରି, ଗରମ୍ ବି ଖରା ହେଉଛେ, ଝାଲେ ନାଲେ ହେଇଗଲୁନ। ତ ଭିଡିଓ କେନ୍ତା ଲାଗଲା କହେବେ, ଆଉ ଚ୍ୟାନେଲ୍‌ରେ ଯଦି ନୂଆ ଆସିଛନ୍ ଲାଇକ୍ ସବସ୍କ୍ରାଇବ୍ କରବେ, ଆଉ ସପୋର୍ଟ କରିକିରି ଜଡ଼ିତ ହେଇକିରି ରହେବେ। ଆଗେ କିଛି ନୂଆ ଭିଡିଓ ଆସ୍‌ବା, ନୋଟିଫିକେସନ୍ ବେଲ୍ ବଟନ୍ ବି ଅନ୍ କରିକିରି ରଖବେ। ତ ଭିଡିଓ ଦେଖିଥିବାରୁ ଆପଣମାନଙ୍କୁ ଧନ୍ୟବାଦ। ଚାଲୁନ୍ 2-3 ଦିନ ପରେ ଆସିକିରି ଦେଖମା କେନ୍ତା କାଣା ହେଇଛେ ଧାନ୍‌ର ଅବସ୍ଥା। ନମସ୍କାର।